ହ୍ୟାଲୋ ଏଭ୍ରିୱାନ୍, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦ ମାଷ୍ଟର ଜି ଭ୍ଲଗ୍‌କେ। ଆଜି ଅଫିସିଆଲି ଫାର୍ଷ୍ଟ ଭ୍ଲଗ୍ ଛାଡ଼ବାକେ ଯାଉଛେଁ। ଆଜିର୍ ଭ୍ଲଗ୍‌ରେ ଆମେ ଆମର୍ ଜମିନ୍ ବାଡ଼ି କିମ୍ବା ଆମର୍ ଖେତ୍ ଆଡ଼କେ ଟିକେ ବୁଲି ଯିମା, ତାର୍ ସଙ୍ଗେ ଖେତ୍‌ରେ ଗୋଟେ ଛୋଟିଆ ଫ୍ୟାମିଲି ଭୋଜି କର୍ମା। ଆମେ ଚାଲନୁ ଚୋରଦି। ଏଦେ ଗୋଟେ ସେନାବାହିନୀ ସାଙ୍ଗରେ। ତ ଆମେ ତିନ୍ ଭାଇ ଗୁଟେ ବାଇକ୍‌ରେ ଇଟା ବାହାରି ପଡ଼ଲୁ ଆଉ ଖେତ୍ ଲାଗି। ଆଉ ରାସ୍ତା ଦେଖୁଥିବେ, ଆମର୍ ଗାଁରୁ ପାଖାପାଖି 3 କିଲୋମିଟର ପାଖାପାଖି ଅଛେ ଆମର୍ ଖେତ୍, ବହୁତ ଦୂରେ ଅଛେ। ସେଥିର୍ ଲାଗି ଜଙ୍ଗଲ ରାସ୍ତାରେ ଆମେ ତିନ୍ ଭାଇ ବାଇକ୍‌ରେ ବାହାରି ପଡ଼ଲୁ। ଆଉ ସେନ ପହଞ୍ଚି କରି ଗୋଟେ ରାସ୍ତାରେ ଦେଖୁଥିବ କେନ୍ତା ହିର୍ ହୁରାନ୍ ଆମେ ବାଇକ୍ ଚଲେଇକିନା ମୁଇଁ ଯାଉଥିଲି। ତ ଆମର୍ ଡେଫିନେଟଲି ଆମର୍ ଇ ଭିଡ଼ିଓଟା ନିଶ୍ଚୟ ଏନ୍ଜୟ କରବେ। ଇଟା ଯେତେ ବି ଅଛେ ଆମର୍ ଇ ଏରିଆ, ତାର୍ ଆଗକେ ବି ଯେତେ ଗୁରା ଡୁଲି ଅଛେ, ସବୁ ହେଟା ଆମର୍। ଆରେ ଇଆଡ଼େ ବି ଆଗକେ ଅଛେ, ମୁଇଁ ଆଗକେ ବି ଆର୍ ଦେଖାମି। ଆମର୍ ଜାଗା ଟିକେ ଦେଖବ, ମୁଇଁ ମୋର୍ ଫ୍ଲେକ୍ସ ନି କରବାର୍, ଖାଲି ଜଷ୍ଟ ଦେଖେଇ ଦଉଛେ ଆମର୍ ଖେତ୍ ମାନକେ। ଇଥିରେ କିଛି ନାଇଁ କରାହେବାର୍। ଆଗକେ ଏବେ ଧାନ୍ କାଟା ହେଇଛେ ସେଟା, ଆଉ ଆଗକେ ଆର୍ କାଣା କାଣା ଅଛେ ମୁଇଁ ଦେଖାମି ସବୁ। ଏନ୍ତି ରାସ୍ତାନେ ବାଇକ୍ ଚଲେଇ ଚଲେଇ ମୋବାଇଲ୍ ନେ ରେକର୍ଡ଼ିଂ କରବାଟା ମୋକେ ଭାରି ପଡ଼ିଗଲା, କେଁ ଯେ ଇ ଟାଇମ୍‌ରେ ମୋର୍ ହାତର୍ନୁ ମୋର୍ ଫୋନ୍ ଛିଟକି କରି ପଡ଼ିଗଲା ତଲେ। ତ ଭ୍ଲଗ୍ ବନାବାର ଚକ୍କର୍‌ନେ ଏଦେ 50,000 ଲସ୍ ହେଇଯାଇଥିତା। ଏଇ ଜାଗାରେ କୁକିଂ ହେବ। ଇ ଯେତେ ଜାଗା ଅଛେ, ଏଇଟା ସବୁ ଆମର୍ ଚନା ଚାଷ୍ କରାହେଇଛେ। ବେଶୀ ଝାର୍ ଝୁପଡ଼ା ପୁରା ଦିଶୁଥିବା, କିନ୍ତୁ ଏଇଟା ଆମର୍ ପୁରା ଚନା ଚାଷ୍ କରାହେଇଛେ। ହେ ଏରିଆ ଯେତେ ଦିଶୁଛେ, ସେଟା ସବୁ ଏଇଟା ଆମର୍ ଆଁଟ୍। ଆରୁ ଇଆଡ଼େ ଆଗେ ଇ ଜାଗାରେ ଚିନା ବାଦାମ କରାଯାଉଥିଲା ଜାଦାତର, ଏବେ ଚନା ଅଛେ। ମୁଇଁ ମାଡ଼ି ମୁଡ଼ା ଦଉଛେ। ମୁଇଁ ବହୁତ କମ୍ ଆସ୍ସି ଖେତ୍‌କେ ଟିକେ, କିନ୍ତୁ ଆଜି ଗୋଟେ ପ୍ରକାର ଛୋଟିଆ ପିକନିକ୍ ବି କହିପାରମା, ଆମେ ଚୋରୁ ଦେସୁଁ, ସେଥିର୍ ଲାଗି ଏଟା ଆସିଛୁଁ। ତ ଇ ଜିନିଷଟା ଯେତେ ଜଙ୍ଗଲ ଏନ୍ତି ଦିଶୁଛେ, ଏଟା ସବୁ ଆମର ଲେହେର କରାହେଇଛେ। ଆଉ ଏଇଟା ଏନ ବି ଦେଖିପାରୁଥିବେ, ଏଇଟା ଆମର କୁଲତ ଗଛ, କୁଲତ କରାହେଇଛେ ଏଇ ଜାଗାଟା। ଭିଡ଼ିଓରେ ହୁଏତ ଦିଶୁନଥିବା ଭଲସେ। ହଁ, ଏଇଟା କୁଲତ ଆମର ଟିକେ ଜଙ୍ଗଲ ଝାଡ଼ ପରା ହେଇଯାଇଛେ। ଏଟାକେ ଟିକେ ପ୍ରପର୍ ହେତ୍କି ଟେକ୍ କେୟାର୍ ନି କରବା, ବଟ୍ ଯେହେତୁ ଇ ଗଛ୍ ମାନେ ଟିକେ ଅଟୋମେଟିକାଲି ବି ବଢ଼ ହେସନ୍, ଜାଦା ଟେକ୍ କେୟାର୍ ନି କଲେ ବି। ଦେଖିପାରୁଥିବେ, ଏଇଟା କୁଲତ। କୁଲତ ଖେଇ ବି ପଡ଼ବା। ତ ଏଇଟା ଆମର ପୁରା, ଏଇଟା ପୁରା ଲେହେର କରାହେଇଛେ। ଏଇଟା ବହୁତ ବଡ଼ ଜାଗା ଅଛେ, ସାୟଦ ଦିଶେନି, ଭିତରକେ ଗଲେ ଜଣା ପଡ଼ବା। ଆଉ ଇନ ବୋରବଟି ମାନେ ବି ଅଛେ, ଦେଖ, ଜଙ୍ଗଲି ବୋରବଟି। ଜଙ୍ଗଲି ତ ନୁହେଁ, ସେ ବୋରବଟି ଗୋଟେ ଗୋଟେ କରିଦିଆହେଇଛେ ମଝିନେ, ଯେନ୍ଟାକି କାମ ଦେବା। ଆମେ କେବେ ଦେଖ, ଗାଁ ଗହଳିନେ ଆମେ କେବେ ଦାଏଲ୍ ଜିନିଷ୍ ମାନକେ ଆମେ କେବେ କିଣି କରି ନାଇଁ ଖାଉଁ, ସବୁ ଆମେ ନିଜେ କରସୁଁ। ଇଟା ଆଉ ଗୋଟେ ଜଙ୍ଗଲ ଏନ୍ତି ଦିଶୁଛେ, ଦେଖ ଏଇ ଜାଗା। ମୁଁ ଭିତରକେ ଯେଇ ନାଇଁ ପାରେ। ଏଇଟା ଆକ୍ଚୁଆଲି ଆମର ଆମ୍ ବଗିଚା ଅଛେ। ଆମ୍ ବଗିଚା ଇନ୍ the sense କି 100ଟା ପାଖାପାଖି ଗଛ ଲାଗିଥିଲା ଇନ, କିନ୍ତୁ ବହୁତ ଗୁଡ଼ା ଗଛ ଏବେ ମରିଗଲା ନା, because properly care ନି କରି। ପାଖାପାଖି ଫେର୍ ବି 60 ପ୍ଲସ୍ ଆମ୍ ଗଛ ଅଛେ ଏଇ ଜାଗାଟା। ଏଟା ଆମ୍ ଗଛ, ଏଟା ଆମର ଆମ୍ ଗଛ, ଭିତରେ ଭିତରେ ଅଛେ ସବୁ, ହୁଏତ ଦିଶୁ ନାଇଁ ଥିବା ଭିଡ଼ିଓ ନେ। ଆଉ ଏନ୍ତି ହିସାବରେ ଆମେ ବର୍ତ୍ତମାନ କରେଣ୍ଟଲି ଇ ଜିନିଷ୍ ମାନେ ଏକା ଚାଷ୍ ଚାଲିଛେ ଆମର। ଏବେ ରିସେଣ୍ଟଲି ଧାନ୍ କଟା ହେଇଛେ, ଧାନ୍ କଟି କରି ଏବେ ମଣ୍ଡିରେ ସେଟା ଦେବାର୍ ବି ଅଛେ। ଅଲରେଡ଼ି ସେ ଜିନିଷଟା ଆସି ସାରଲା ନା। ଇଆଡ଼କେ ଆମର ପାଖେ ଏକା ପୁରା, ଆମର ଖେତର ପୁରା ପାଖେ ଆମର ନଦୀ ମଧ୍ୟ ଅଛେ, ଉଦନ୍ତୀ ନଦୀ। ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ନେ, ଆମର ସିନାପାଲି ବ୍ଲକରେ ବହେସି ଏ ନଦୀଟା। ବହୁତ ବଢ଼ିଆ ନଦୀ ଏ। ଆଉ ଦେଖମା ପାଣି କେତେ ଆସିଛେ, ବିକଜ୍ ମୁଇଁ ବହୁତ ଟାଇମ୍ ପରେ, ମାନେ ଲଗଭଗ 1-1.5 ବର୍ଷ ପରେ ମୁଇଁ ଆସିଥିବି ଖେତ୍ ଆଡ଼କେ, ବିକଜ୍ ମୁଇଁ ମୋର୍ ପ୍ରିପାରେସନ୍ ଟିକେ ଜ୍ୟାଦା ହି ବ୍ୟସ୍ତ ଥିଲି। ରାସ୍ତା ଦେଖିଲେ ଟିକେ ଖତରନାକ ଲାଗୁଥିବା, କିନ୍ତୁ ଆମେ ଯିମା। ଷ୍ଟେପ୍ ଷ୍ଟେପ୍ ବନା ହେଇଛେ, ଲୋକମାନେ ଆନା ଜାନା କରସନ୍ ଏକା ଇ ରାସ୍ତା ନେ। ପୁରା ଆଡ଼ଭେଞ୍ଚରିୟସ୍ ରୁଟ୍ ଏ। ଭିତରକେ କିଛି ଗାଡ଼ି ସାଇକେଲ ନି ଆସିପାରେ, ମଣିଷ ଚାଲି କରି ଏକା ଆସିପାରବା। ଆଣ୍ଡ This is the beautiful river, Udanti ନଦୀ। ଆଉ ଇନ ଆମେ ଆର୍ ଟିକେ ଟାଇମ୍ ଗଲେ ଗାଧି ବି ଆସ୍ମା, ବିକଜ୍ ଘରେ ଗାଧି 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 କରି ଟିକେ ଭୁଲି ଯାଇଛେ ଯେ ଆମର୍ ନଦୀରେ ଗାଧଲେ କେନ୍ତା ଲାଗ୍ସି। ଇଆଡ଼କେ ଦେଖୁଥିବେ, ଇଟା ଉଦନ୍ତୀ ନଦୀ, ବ୍ୟୁଟିଫୁଲ୍। ଆଉ ସାମ୍ନାରେ ଆମର୍ ସବୁଠାରୁ ୱାନ୍ ଅଫ୍ the, କାଣା କହେମା ହେଟାକେ, ସବକନୁ ବଡ଼୍ ପାହାଡ଼ ଗୁଟେ ଆମର୍ ହେଲା, ଆମେ ଚହରା ଡଙ୍ଗର ବୋଲସୁଁ, କେ କେ ହାତୀ ଡଙ୍ଗର ବି କହେସନ୍ ଏଟାକେ। ବହୁତ ବଡ଼୍ ଅଛେ। ଏଟା ବି ଏବେ ଇନୁ ବି ବହୁତ ଦୂରେ ଅଛେ ଆକ୍ଚୁଆଲି, ଫେର୍ ବି ଏତେ ବଡ଼୍ ଦିଶୁଛେ। ଆଉ ଏଇ ହିସାବରେ ଆମର୍ କ୍ଷେତ୍ର, ଆମର୍ ଭ୍ଲଗ୍‌ର ଶୁରୁଆତ ହେବା ଆଜି। ହେଲା, ଇ ଜାଗାରେ ବସିକିନା ମୁଇଁ ମୋର୍ ଇଣ୍ଟ୍ରୋ ଭିଡ଼ିଓ ବି ସୁଟ୍ କରମି, ବିକଜ୍ ଏବେ ତ ନି ସୁଟ୍ କରେ ତାଲି। ଆଉ ଆଜି କାଇଣ୍ଡ ଅଫ୍ ଫ୍ୟାମିଲି ଟାଇମ୍ ହେ। ଫ୍ୟାମିଲିରେ ଯେତେ ବି ଆମେ ମେଲ୍ ପର୍ସନ୍ସ ଅଛୁଁ, ସବୁ ଇଟା ଆମର୍ କ୍ଷେତ୍ରେ ପୂଜା ହେସି। ପୂଜା ଇନ୍ the sense କି ଆମର୍ ଇଷ୍ଟ ଦେବୀ ମାନକେ ଆମେ ପୂଜା କରସୁଁ। ତ ବେସିକାଲି ମୁଇଁ କମ୍ପ୍ଲିଟଲି ଗୋଟେ ଭିଲେଜ୍ ବୟ। ହୁଏତ ମୁଇଁ ବେଶୀ କ୍ଷେତ୍କେ ନି ଆସିପାରି, କାଏଁ ଯେ ମୁଇଁ ସବୁବେଲେ ବାହାରେ ରହିକିନା ଏକା ପଢ଼ାପଢ଼ିରେ ବ୍ୟସ୍ତ ଥିଲି। ଜଷ୍ଟ ରିସେଣ୍ଟଲି ମୋର୍ ସେକେଣ୍ଡ ଗଭର୍ନମେଣ୍ଟ ଜବ୍ ଲାଗିଛେ, ସେ ହେନ୍ତା, ମୁଇଁ ଇଣ୍ଟ୍ରୋ ଏକା କହିଥିବି ସେ ଜିନିଷଟା କି ମୋର୍ ସେକେଣ୍ଡ ଗଭର୍ନମେଣ୍ଟ ଜବ୍ ଲାଗିଛେ। ତ ମୁଇଁ ଟିକେ ରିଲାକ୍ସ କରବାର୍ ଲାଗି ଖେତ୍ ଆଡ଼କେ ବୁଲି ଆସିଛେଁ। ତ ଦେଖମା, ଆମର୍ ଖେତ୍ର ଜର୍ଣ୍ଣି ବୋଧେ ପାଖାପାଖି ଦେଖି ସାରଲନ। ଏଟା ଖାଲି ଗୁଟେ ଜାଗା ନିସେ, ଆର୍ ଅଲଗା ଗୁଟେ ଇନ୍ ଲଗଭଗ 2-3 କିଲୋମିଟରରେ ଆଉ ଗୁଟେ ବି ଜାଗା ଅଛେ। ସେ ଜାଗାକେ ମୁଇଁ ବହୁତ ବର୍ଷ ହେଲା ନାଇଁ ଯିବାର୍। ଇ ଜାଗା ଟିକେ ମୁଇଁ ପ୍ରାୟତଃ ମଝି ମଝିରେ ବର୍ଷକେ ଥରେ ଅଧେ ମୁଇଁ ଆସ୍ସି। ଆଉ ବହୁତ ବଢ଼ିଆ ମାହୋଲ ଏ, ବିକଜ୍ କାଣା ନା ସବୁଆଡ଼େ ହରିୟାଲି ଥିସି। ଘର୍ ଭିତରେ ରହିକରି ସେ ସ୍କୁଲ ମାହୋଲ, ଏସବୁ ଜିନିଷ୍ ବାରମ୍ବାର ଆମେ ଦେଖୁଛୁ ରିପିଟେଟିଭଲି, କିନ୍ତୁ ନିଜର ମାଏଟ୍‌କେ, ଯେନ୍ କି ଆମେ ଆମର୍ ପେଟ୍ ପୋଷୁଛନ୍, ସେ ଜିନିଷଟାକେ ଆମେ ବହୁତ ଇଗ୍ନୋର ମାରିଦେସୁଁ। ବିକଜ୍ ମକେ ଲାଗୁଛେ କି ମତେ ଜ୍ୟାଦା ଟାଇମ୍ ଇନ ଟିକେ ନିକଲାବା କଥା, ଏକ୍ସପିରିଏନ୍ସ କରବା କଥା। ତ ଇଟା ପ୍ରପର ଭ୍ୟୁ। ଇହାଦେ ଦେଖ, ଆମର୍ କୁକିଂ ବ୍ୟବସ୍ଥା କରୁଛନ୍ ଆମର୍ ଉମେଶ ଭାଇ ଢାକ୍। ଏବାର ଦେଖ, ଚେହେରା ଟିକେ ଦେଖେଇ ଦେ। This is my brother Umesh. ଆଉ ଏଇଟା ଆଉ ଗୋଟେ ଟିଅଁ, ଏ ତାର୍ ନାଁ ରଜା ପିଲା, ପ୍ରିନ୍ସ। ସେ ବି ଆଜି ଜଗିଛେ, ଆଜି ପୁରା ଦାଁତ ଦୁତା ସେଲିକିନା ଆସିଛନ୍ ଫୁଲ୍‌କି, ଆଜ୍ କୁଟମୁ ନା ବୋଲିକରି। ଏବର୍ନୁ ରାନ୍ଧବାର ବ୍ୟବସ୍ଥା କରାଅଛେ, ଫେର୍ ଆମର୍ ଗାଁର ଝାକର୍ ଆସିଲେ ଆମେ ପୂଜା କରିକିନା ଦେନ୍ ଇ ଭୋଜିଟାକେ ଆରମ୍ଭ କର୍ମା ରାନ୍ଧାରୁନ୍ଧି। ଭାଇ ଆମର ଯେତେ କାମ କରିଦଉଛନ୍ ନା, ଯେତେ ପୁରା ଭିଡ଼ ହେ। କାଠ ଆନି ଯାଉଛତ୍, ପାଏନ୍ ଆନି ଯାଉଛତ୍, ଖାନା ବି ସେ ବନାବା। ମୁଇଁ ଖାଲି ଖାଇବାର୍ ଲାଗି ଆସିଛେଁ। ତାକର୍ ପଛ୍ ଖେଦା ମୁଇଁ ବି ନର୍ଦି ଗଲି, ନଦୀରେ ଗାଧବାର୍ ଲାଗି, କେଁ ଯେ କି ଘରେ ଗାଧି ଗାଧି ଦିନ୍ ଯାଉଥିଲା। ଜାଦା ସେ ଜାଦା ବନ୍ଧକେ ଗାଧୁଥିଲି, ତେଲେ ନଦୀରେ ଗାଧବାର୍ ଗୁଟେ ମଜା ନେଲି। ଯାଏଁ ବି ବଲ ଭାଇ, ମୋର୍ ଖାଇବାର୍ ଥି କିଏ ବି ଆଁଖ୍ ନି ପକାବ, କେଁ ଯେ ଖାଇବାର୍ ଭିଡ଼ିଓଟା ମୁଇଁ ଛାଣୁଛେ ସତ୍, କାହାକେ ଲଲଚାବାର୍ ନି, କିନ୍ତୁ କିଏ ବି ମୋର୍ ଆଁଖ୍ ନି ପକାବ ମୋର୍ ଖାନା ନେ। ପେଟ୍ ଫୁଲ୍ କରା ପରେ ଖାନା ଜିରୋଛନ୍ ଦୁଇଟା ଭଟା ନେ ବୁଲି ବୁଲି କରି। ଇ ଏରିଆ ହେଲା ଆମର୍ ମୁମଫଲି ବାଲା ଜାଗା, ଯେନ୍ଟା କି କମ୍ କରାହେଇଛେ ଇ ବର୍ଷ, ବାକି ବର୍ଷ ଟିକେ ଜାଦା କରାହଉଥିଲା। ଏଟା ଆମର୍ ମେନ୍ ଫାର୍ମର ଆମ ଘରର୍, ଯିଏ କି ସବୁ ଜିନିଷ୍ ନିଜେ ଏକ୍ଲା କରସି। ମୁଇଁ କିଛି ନି କରେ, ମୁଇଁ ମୋର୍ ଡ୍ୟୁଟି ଯାଏସି ଆର୍ ଆସ୍ସି, ଆର୍ ଆନିଦେଲେ ଖାଏସି ଖାଲି। ତ ବର୍ତ୍ତମାନ ଆଜିର୍ ପ୍ରୋଗ୍ରାମଟା ଆମର୍ ସରି ସାରଲା ନା, ଖେଇ ଖୁଆ ସାରଲୁ ନା, ହଜମ କରବା ଲାଗି ଗୋଟେ ଦୁଇ ରାଉଣ୍ଡ ଆମର୍ ଖେତ୍ ବାଡ଼ି ବି ବୁଲି ସାରଲୁ ନା। ଆମର୍ ଉମେଶ ଭାଇ ଆରୁ ଆମର୍ ପ୍ରିନ୍ସ ଭାଇ ଏବେ ଧରିକିନା ଆମେ ବାଇକ୍ ନେ ଯିମା ଘର୍।